ଆପଣ ମାନକେ ସ୍ୱାଗତ କରୁଛେଁ 2023 ଆଇପିଏଲ୍ କେ। ଆଜିର ମୁକାବଲା ହଉଛେ ଚେନ୍ନାଇ ଭର୍ସେସ୍ ଲକ୍ଷ୍ନୌ। ତ ମୁଇଁ ନିଜେ କମେଣ୍ଟ୍ରି ଆମେ ଟେଙ୍ଗନୁ ବାରି। ତ ଲେଟ୍ କାଣା କର୍ମା, ଚାଲୋ ଜଲ୍ଦି କରି ଟସ୍ କର୍ମା। ତ ଏବେ ଡାକମା ଲକ୍ଷ୍ନୌର କ୍ୟାପ୍ଟେନ୍ କେ ଆଉ ଚେନ୍ନାଇର କ୍ୟାପ୍ଟେନ୍ କେ। କେନ୍ତା ଚାଲି ଚାଲି ଉଠ ଜଲ୍ଦି ଜଲ୍ଦି ଦେଖ, ପୁରା ହରବରେ ଗଲେନ, ତରତରେ ଗଲେନ ଖେଲବାର୍ ଲାଗି। ତ ବର୍ତ୍ତମାନ ଦେଖି ପାରୁଥିବେ ଚେନ୍ନାଇର ଟିମ୍ ରହିଛନ୍ ଏମଏସ୍ ଧୋନି, ଦେଖି ପାରୁଥିବ କେତେ କେନ୍ତା ବଢ଼ିଆ ହିସାବେ ମୁସ୍କୁରଉଛନ୍। ତ ଇଆଡ଼େ ଅଛନ୍ ଲକ୍ଷ୍ନୌର କେଏଲ୍ ରାହୁଲ, ଯେନ୍ତା କି ସମସ୍ତେ ଜାନିଥିବେ କେନ୍ତା ତାକର ବଲ୍ଲେବାଜି ନେ କେନ୍ତା ଧମାକା ଦେଖାସନ୍। ତ ଟସ୍ କରବାର୍ ଲାଗି ଏଛେନ୍ ଆମେ ଗୁଟେ ଟସ୍ କରବାର୍ ଲାଗି କାଣା ଗୁଟେ ବ୍ୟବସ୍ଥା କର୍ମା। ତ ମୁଇଁ ଇଆଡ଼େ ଯାଉଛେଁ ଆର୍ ଟସ୍ କରବାର୍ ଲାଗି ଆନୁଛେଁ। ତ ଯେନ୍ତା କି ଦେଖି ପାରୁଛ, ମୁଇଁ ଦୟା କରି କହେମି କି ଆମର କ୍ୟାପ୍ଟେନ୍ ମାନକେ ଇନ ରୁଲ୍ ଟିକେ ବୁଝେଇ ଦେମି ମୁଇଁ। ତ ଟିକେ ପାଖକେ ଟିକେ ଆସ। ଯେନ୍ତା କି ଇଟା ହେଲା ଖପରି, ଆରୁ ଇଟା ହେଲା, ମୁଇଁ ଥୁକ୍ ନାଇଁ କହେବ, ଥୁକି ଦେସି ଯେ, ଇଟା ହେଲା ଥୁକ୍ କହେନି, ଇଟା ହେଲା ଥୁକ୍। ହଁ, ହଁ। ଆର୍ ଇଟା ହେଲା ପିଟ୍। ଏ ବୁଆ ଗୋ, ମତେ ପିଟ୍ ନାଇଁ କହେବ, ଇଟା ହେଲା ଥୁକ୍, ଆର୍ ଇଟା ହେଲା ପିଟ୍। ଓକେ। ଇଟାକେ ଟସ୍ କର୍ମା, କେନ୍ତା ନାଇଁ ବୁଝି ପିଟି ଦେସ ଯେ। ହଁ, ହଁ। ତ ବୁଝଲ? ଚାଲ ଟସ୍ କର୍ମା, କିଏ କହେବ? କହେବେ ଟିକେ ହରବରେ ଯେତେ କେ ରାହୁଲ, ଟିକେ ଦେଖି ପାରୁଛ ମୁସ୍କୁରଉଛନ୍ ପୁରା ଦାଁତ ଇଜରେ କରି। ତ ଟସ୍ କରଛେ। ତ ବର୍ତ୍ତମାନ ସାଙ୍ଗମାନେ ଦେଖି ପାରୁଥିବେ, ଇନେ କେ ରାହୁଲ ଥୁକ୍ କହିଛନ୍, ହେଲେ ଇନେ ଆସିଯାଇଛେ ପିଟ୍। ମୁଇଁ କହେବାକେ ଚାହେମି ଆମର କେ ରାହୁଲକେ, ତ ଆପଣ ଟସ୍ ହାରି ଯାଇଛନ୍, କାଁ ଥିଲେ ହାଲେ ରିପୋର୍ଟ କହେବେ? ଅନୁମାନଟା କାଣା ଅଛି? ଅନୁମାନଟା, ତମେ ଯେନ୍ଟା ଫିକିଦେଲ, ଉପରକେ ଉଡ଼ିଗଲା, ଯେନ୍ଟା ରିସେଫ୍ ଯିବାର କଥା, ହଁ। ବୁଝଲ କି ନି? ହଁ। ସେଟା ସ୍ଲୋ ଆଇଲା। ସ୍ଲୋ ଆସିକରି ତଲେ ପଡ଼ିକରି ମୋର୍ ନାକି ଛିତ୍ରି ଆଇଲା। ବୋଇଲେ ଛିତ୍ରି ଆଇଲା କେ ଥୁକ୍ ହେବାର ଜାଗାରେ ପିଟ୍ ହେଇଗଲା, ସେଥିଲାଗି। ବୋଇଲେ ମିଷ୍ଟେକ୍, ମନ ଦୁଃଖ ହେଇଗଲା, ନାଇହେଲେ? ନାଇହେଲେ ମୋର୍ ଏକା ଟସ୍ ଜିତବାର। ଟସ୍ ଜିତବାର ଥିଲା, ତ ସେଥିଲାଗି ମନ ଦୁଃଖ ନାଇଁ, ଟସ୍ ସିନା ହାରି ଯାଇଛ, ମ୍ୟାଚ୍ ଜିତବାର ବାକି ଅଛେ ତାର। ହଁ। ତ ମୁଇଁ ଇଆଡ଼େ ସ୍ୱାଗତ କରୁଛେଁ ଆମର ଏମଏସ୍ ଧୋନି ସାର୍ କି। ତ ଆପଣକେ ମୁଇଁ ଦୟା କରି କହେମି କି ଯେନ୍ତା ଟସ୍ ଜିତଲେ, ତ କାଣା କରବାର୍ ଲାଗି ଚାହୁଁଛନ୍? ବ୍ୟାଟିଂ କରବେ ନା ବୋଲିଂ କରବେ? ଫାର୍ଷ୍ଟ ମୁଇଁ ତ ବୋଲିଂ କରସି। ହଁ। ଆର୍ ବୋଲିଂ ଏକା କରମି ବୋଲି ଚାହୁଁଛେଁ, ମାନେ ଜିତବାର ଆଶ ରଖସି। ବୋଇଲେ ବୋଲିଂ କରବେ। ତ ଦେଖି ପାରୁଥିବେ ସାଙ୍ଗମାନେ, ଯେନ୍ତା କି ଏମଏସ୍ ଧୋନି ବୋଲିଂ ନେବାର ନିଷ୍ପତ୍ତି ନେଇଛନ୍, ତାକର୍ ଦିମାଗରେ କାଣା ଚାଲିଛି ସେଟା କିଏ ବି କହି ନି ପାରି, ଖାଲି ଏମଏସ୍ ଧୋନି କହି ପାରସନ୍। ଆମର୍ ପାର୍ଟି ଧୁମ୍ ପିଟସନ୍। ଚଲ ବା, ଆମର୍ ପାର୍ଟି ବି ୱିକେଟ୍ ପୁରା ଧୁମ୍ ପୁରା। ଦେଖମା। ଚାଲ, ଏନ୍ ମାରେ। ଓକେ, ଯେନ୍ତା କି ଦେଖି ପାରୁଥିବେ, ଏଛେନ୍ ଆମର୍ ଚେନ୍ନାଇ ଟିମ୍, ଯେନ୍ତା କି ଆମର୍ ଧୋନି, ଏଛେନ୍ ବୋଲିଂ କରବେ ଆଉ ଫିଲ୍ଡିଂ ସଜାବେ। ତ କେ ରାହୁଲ ଦେଖମା, କେନ୍ତା ବ୍ୟାଟିଂ କରବେ, ସେ ପହଲା ଆଇବେ କି କପ୍ତାନୀ ତ ଭଲସେ ନେସନ୍, କାହାକେ ପଠାବେ ଦେଖମା। ତ ମୁଇଁ ନିଜେ, ମୁଇଁ ଆର୍ କାଣା କହେମି, ମୁଇଁ ନିଜେ ଯେତେ କମେଣ୍ଟ୍ରି ଛାଡୁଛେଁ। ତ ସ୍ୱାଗତ ଆମର୍ ମ୍ୟାଚ୍ କି। ଦେଖ, ଆମର୍ ବେଷ୍ଟ ପ୍ଲେୟାର ମାନେ ସବୁ। ହଁ। ସବୁ ଭଲସେ ଖେଲବ। ନାଇଁ, ଇମ୍ପାକ୍ଟ ପ୍ଲେୟାର ଏଖା କିଏ ନାଇଁନ। ଇ ମ୍ୟାଚ୍ଟା ଆମକେ ଯେନ୍ତା କଲେ ବି ଜିତବାକେ ପଡ଼ବା। ଆର୍ ଇ ଟ୍ରଫି ଆମର୍ ଏଖା ନା, ଆମେ ଏଖା ଜିତବାକେ ପଡ଼ବା ଆମକେ ମ୍ୟାଚ୍। ପହଲା ହେଥିର୍ ଲାଗି, ପହଲା ଦେଶପାଣ୍ଡେ ନି ମାରୁ, ସେଟା ସର୍ଫ ଏକ୍ସେଲ୍ ନେ ଧୁଇଛନ୍। ଆର୍ ପହଲା ପଥିରାନା ମାରବା ବୋଲିଂ। ଆର୍ ଆମେ ଯେନ୍ତା କଲେ ବି ଇ ମ୍ୟାଚ୍ ଜିତବାକେ ପଡ଼ବା। ନେକ୍ସଟ ବର୍ଷ ମୋର୍ ରିଟାୟାରମେଣ୍ଟ ଅଛେ। ଆର୍ ମୁଇଁ ଇ ଟ୍ରଫି ଯେନ୍ତା କଲେ ବି ଉଠାବାକେ ପଡ଼ବା ମତେ। ସେ ହିସାବେ ତମେ ଖେଲବ, ରାକ୍ତନ୍ ମନକେ କିଏ ବଲ୍ ନି ଗଲାବ, ଭଲସେ ଖେଲବ। ଜୟ ମା କାଲି, ଏନ୍ତା ବୋଲିଂ ମାରମି ଯେ ୱିକେଟ୍ ଉଡ଼ା ନେଇ ଯିବୁ, ଭଲସେ ଯିବୁ, ବ୍ୟାଟ୍ସମ୍ୟାନ୍ ଯେନ୍ତା ଆଉଟ୍ ହେଇଯାଉ। ଆପଣମାନକେ ସ୍ୱାଗତ ସମ୍ବଲପୁରୀ ଆଇପିଏଲ୍ କେ। ମୁଇଁ ତୁମର ଅତି ନିଜର ଟେଙ୍ଗନୁ ବାରି। ତ ଆଜିର ମୁକାବଲା ଦେଖମା କିଏ ଜିତୁଛେ ଆର୍ କିଏ ହାରୁଛେ। ତ ପ୍ଲେୟାର ମାନେ ନିଜର ନିଜର କାଣା ତାକର ଦେବତାକେ ଭଗବାନ ଡାକୁଛନ୍, କାର ମନ କଥା କାହିଁ ଜାନବ, କାଣା କହୁଛନ୍ ଯେ। भारत माता की जय। भारत माता की जय। भारत माता की जय। तो घर में घर वाली फीलिंग तो आज वैसे भी नहीं आने वाली, क्योंकि सामने है चेन्नई सुपर किंग्स। ज्यादा नजर आएगा, इसमें डाउट नहीं है। टॉस जीत के गेंदबाजी का फैसला किया है एमएसडी ने। ଏମଏସଡି ଏବେ ଫିଲ୍ଡିଂ ସଜେସନ୍, କପ୍ତାନୀ ତ ଭଲ୍ ନେସନ୍, ତାକର୍ ଲାଗି ଇ କାରଣ ଲାଗି ଲୋକମାନେ ବହୁତ ପସନ୍ଦ କରସନ୍। ତ ଜାଡେଜାକେ ବୋଲିଂ ଦେବୁ ଯା ବୋଲି କହେଲେ, ଜାଡେଜା ଏତେ ରେଡି ହେଇସାରଲେ ନା ବୋଲିଂ ଦେବାର୍ ଲାଗି। ଓ, ଏମ୍ପାୟାର ବି କେନ୍ତା ଦିଶୁଛନ୍ ଦେଖ। ଇ ତ କେ କାଲମେର ଏଣ୍ଡ କେଏଲ ରାହୁଲ, କେଏଲ ରାହୁଲ ମୁଇଁ ବ୍ୟାଟିଂ କରମି, ତୁଇ ସିଆଡ଼େ ଯା ବୋଲି କହୁଛନ୍। ତ କେଏଲ ରାହୁଲ ଷ୍ଟାର୍ଟ ଗେନ୍‌ନେ ରହେବେ, ଧୋନି ବି ଫିଲ୍ଡିଂ ଭଲ୍ ଭାବେ ସଜେଇଛନ୍। ଦେଖୁଛେ ତାକର୍ ଭୁରକୁଟି କାଣା କାଣା କରୁଛନ୍ ଯେ, ଇଟା ଆମେ ବି ଭାବି ନି ପାରବାର୍, କାଣା କେନ୍ତା କରୁଛନ୍ ଯେ, ସାରି ସାରଲେ ନା କାଣା, କେଚା ଝଗଡ଼ା ପଡ଼ିଥିଲା। ତ ଇଆଡ଼େ ଦେଖମା, ତ ଗ୍ରୀନ୍ ଟିକ୍ ଦେଲେନ ଏମ୍ପାୟାର। ଜାଡେଜା ବୋଲିଂ ଦେବାର୍ ଲାଗି ରେଡି, ବୋଲିଂ ଦେଇ ସାରଲେନ। ଆର୍ ଇଟା ହେଇଯାଇଛେ ଡଟ୍, ମାନେ ଡଟ୍ ବଲ୍ ହେଇଗଲା, ରନ୍ ବି ନାଇଁ ମିଲି। ଏତେ ତାଡ଼ି ହ ନା ହୋ। ଆରେ ଇଟା କାଣା? 4 ରନ୍ ହେଇଯାଇଛେ। ଆରେ କାଣା, ଇଟା ବି 4। 4 ରନ୍। ଏମ୍ପାୟାର 4 ରନ୍‌ର ଇଶାରା ଦେଲେନ। ତ ଏଛେନ୍ ଯାଉଛନ୍ କାଲମିୟର ଏଣ୍ଡ କେଏଲ ରାହୁଲ, କାଣା, ଓ, thank you ଜଣାଉଛନ୍ ବନିତା ନୁହେଁ, ସରି। କାଣା ଗୁଟେ ଜଣାଉଛନ୍ ହେଟା, ଏନ୍ତା ଢୁଚ୍ କରି ମାରି ଦେସନ୍ ହେଟା ଯେ କାଣା କହେସନ୍ ଯେ ହେଟା ଆମେ ହେଲେ କାଇଁ ଜାନମା, ତାମାନେ ଯେନ୍ତା କରି ଆରୁ ବୋଲିଂ, ଓ, ଏଟା କାଣା? ସିଙ୍ଗଲ ମାରବାର୍ ଲାଗି ଚେଷ୍ଟା, ସିଙ୍ଗଲ ହେଇଯାଇଛେ। ଏଛେନ୍ କାଲମିୟର ବ୍ୟାଟିଂ କରବେ, ତାକର୍ ବଲ୍ ହେଇଯା। ଓ, ଏଇଟା କାଣା? ଆଉଟ୍। ଧୋନି ଅପିଲ କରୁଛନ୍, ଆଉଟ୍ ହେଲେ ସେ କି ନାଇଁ ହେବାର୍। ଦେଖମା। ଓ, ଏମ୍ପାୟାର ବି ଆଉଟ୍ ଦେଇ ଦେଇଛନ୍, ଏଛେନ୍ ଦେଖମା, ଆଉଟ୍ ହଉଛେ କି ନାଇଁ। ମୁଇଁ ଯେନ୍ଟା କହେସି, ପୁରା ଏମ୍ପାୟାର ଡିସିଜନ, ମୋର୍ ଡିସିଜନ। ବୁଆ କସମ ଆଉଟ୍ ହେଇଛେ। ସତେ କସମ। ସବର କସମ ଆଉଟ୍ ହେଇଛେ। ଆଉଟ୍, ଆଉଟ୍, ଆଉଟ୍। ପୁରା ହେଇଥିବା ଯେ ହେଇଥିବା। ଆଉ ନାଇଁ, ନାଇଁ, ମୁଇଁ ପୁରା ଆଉଟ୍ ନାଇଁ ହେବାର୍, ପୁରା ଆଉଟ୍ ନାଇଁ ହେବାର୍। 2ରେ ବାଜା ବାଜି ତ ନାଇଁ, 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 ନାଇଁ। ହଏ, ହଏ। ତତେ ତ କନଫର୍ମ, ହଁ। କେଏଲ ରାହୁଲ DRSର ନିଷ୍ପତ୍ତି ନେଇଛନ୍। ତ ଇଟା କାଣା ଦେଖମା ଆଉଟ୍ କି ନାଇଁ ସେ। ତ ଇଟା କାଣା, ଓ, ଆଉଟ୍, ମତେ ତ ଆଉଟ୍ ଏନ୍ତା ଲାଗୁଛେ। ଆଉଟ୍ ହେବା ଚାନ୍ସ ଅଛେ, ଆଉଟ୍ କି ନାଇଁ ଦେଖମା। ଓ, ଆଉଟ୍। ମତେ ତ ଆଉଟ୍ ଏନ୍ତା ଲାଗୁଛେ, ଡିସିଜନ କାଣା ନେବେ କମ୍ପ୍ୟୁଟର ଦେଖମା। ଆଉଟ୍। ତ ଇଆଡ଼େ କାଲମିୟର ଆଉଟ୍ ହେଇସାରଲେ ନା, ଚେନ୍ନାଇ ଟିମ୍ ଖୁସିରେ ନାଚ ଗିଜରୁଛନ୍। ତ ଏବେ କେଏଲ ରାହୁଲ ଫିଲ୍ଡରେ, ଓ, ଡଟ୍ ବଲ୍। ସବୁ ବଲ୍ ତ ଡଟ୍ କରିଛୁ। ଯଦି ଛଅ ମାରବାକେ ମାରି ଦିଅ। ଓ, ବଡ଼କା ୱାଇଡ୍, 5 ହାତ ଛାଡ଼ି କରି ଗଲା ୱାଇଡ୍। ଏମ୍ପାୟାର ଓଭର ଡିସିଜନ ଦେଇଛେ ତ। ଆର୍ ଇଟା କାଣା? ଓ, ନାଇସ୍ ଜମ୍ପ ଧୋନିର। ଆର୍ ଇଟା ବି ହେଇଛେ ବାଇ 4। ଆର୍ ୱାଇଡ୍ ରନ୍ ତାର୍ ସାଙ୍ଗେ ହେଇଛେ 5 ରନ୍। ଇଟା ବି ୱାଇଡ୍। ଏମ୍ପାୟାର ବି ୱାଇଡ୍ ଦେଇଛନ୍। ତ ଇଟା କାଣା ଭରକା ୱାଇଡ୍, ବାଇ 4, ଧୋନି ନାରାଜ। ଆର୍ ଇଟା ୱାଇଡ୍ ରନ୍। Wide, wide. କା ବରା ହେଲୁ ନା କି ଦେବତା କେନ୍ କଲରଟା ଛିଇ ଦେଇଛେ। ଧୋନି ରିସ୍ମି ହେଇକରି ଲାଗୁଛନ୍। ଓ, ପ୍ଲେୟାର ମାନେ ବି ନିରାଶ, ସବେ ବସି କରି ଦେଖୁଛନ୍। ମୁହଁ ଫେସକେଇ ଦେଇଛେ ତା। ଇଏ ଏମ୍ପାୟାର ତ ଲୁଙ୍ଗି ପିନ୍ଧିଛେ, ରାତି ନିଶା ନି ଛାଡ଼ବାର ଏନ୍ତା ଲାଗୁଛେ। ଓ, ବୋଲିଂ। ତୁଇ ବୋଲିଂ ମାରୁଛା ନା? ମାରୁଛା ନା? ଯୋଉ ତ। ମସ୍ତି କାଣା କହୁଛନ୍ କି ଦେ ବୋଲେ ଦେ, ମୁଇଁ ଇନା ସିଧିମି ନା ବୋଲୁଛନ୍। ରିସ୍ମି ହେଇକରି କହୁଛନ୍। ଇଟା କାଣା ମୁହଁ ଫେସକେଇ ଦେଲେ ବୋଲର। ତ ଇଟା କାଣା ଧୋନି ବୁଝାବାର୍ ଲାଗି ଆଇଛନ୍, କେନ୍ତା କାଏଁ ବୋଲିଂ ଦଉଛୁ ବୋଲି କରି କାଣା ବୁଝାବେ। ଆରେ ମୋର୍ ବୁଆ, ତୁଇ ତିନଟା ଟପ୍ ଗଡ଼ା ହେଇଛେ, ନି ଦେଖା ପଉଛୁ କାଏ? ଗୁଟେ ଗୁଟେ ଟପ୍ ଗାଡ଼ି ଥିଲେ ବେଲ୍ କହେତି। ତୁଇ ଡାଇରେକ୍ଟ ସିଧା ଟପ୍ କେ ମାରବୁ, ଟପ୍ କେ। ଧୋନି ବହୁତ କପ୍ତାନୀ ଭଲ୍ ନି ବାସୁନ୍। ଆଉ ଇଥିର୍ ଲାଗି ବହୁତ ଜାନିକି ଆସନ୍। ଫ୍ୟାନ୍ ମାନେ ବହୁତ ପସନ୍ଦ କରସନ୍। ତ ଏଛେନ୍ ଭଲସେ ଦେମି ବୋଇଲେ ବୋଲର। ଏମ୍ପାୟାର ଉଠି ସାରଲେ ନ ଠିଆ ହେଇକରି। ଏମ୍ପାୟାର ବି ନିରାଶ। ତ ଦେଖମା ତାପରେ କେନ୍ ଆଉଟ୍ କରୁଛନ୍ କି ଛୁଆ ଯାଉଛେ। ତ ଇଟା କାଣା? ଡଟ୍ ବଲ୍ କେଏଲ ରାହୁଲ କେ ଦ୍ୱାରା। ଆଉ ଇଟା କାଣା? 6। ଓ, ସରି, ସରି, 4 ହେଇଯାଇଛେ। ଆଉ ଇଟା କାଣା? ଇଟାକେ ବଲ୍ ଡଟ୍ ହେଇଯାଇଛେ, ଧରି ପକାଲେ ପ୍ଲେୟାର। ଆରୁ ଇଟା କାଣା? ଓ, 4। କେଏଲ ରାହୁଲ କେ ଦ୍ୱାରା 4। ଓ, ଇଟା ବି 4। ଇଟା ବି 4। ଇଟା ବି। ଇଟା କାଣା? ଓ, 4 ରନ୍। ବେଞ୍ଜେ ବାଜି। ଓ, ଟପ୍ କେ ଠୁକି ଦେଇଛନ୍ କେଏଲ ରାହୁଲ। ଇଟା ଆଉଟ୍। ଏମ୍ପାୟାର ବି ଦୌଡ଼ି ଦୌଡ଼ି ପଲେଇ ଆଇଲେନ, କାଣା ବୋଲଛନ୍ ଦେଖୁ। 50,000 ଟ୍ରଫି ଦୁଇଟାକେ ଭାଙ୍ଗିଦେଲା। ବୁଡ଼େଇ ଦେଲି ଆମ। 50,000 ଟ୍ରଫି ମାନେ ଭାଙ୍ଗିଦେଲି ବୋଲିକରି ଏମ୍ପାୟାର ସ୍ପିଚ୍ ଦେଇଛନ୍। ନୋ ବଲ୍ ହେତୁ ଜାଣା ହେତୁ ତୁଇ। ଇଟା କାଣା ଆଉଟ୍ କରୁଛନ୍? ନୋ ବଲ୍ ଥିଲେ ବି ଆଉଟ୍ ହେବା ବୋଲିକରି କହିଦେଇଛନ୍। ଆର୍ ଏଛେନ୍ ମୁହଁ ଫେସ୍କେ କରି ଜଲ୍ଦି ଜଲ୍ଦି। ସ୍କୋର ହେଇଯାଇଛେ 109 ରନ୍, 5 ୱିକେଟ୍, 20 ଓଭର କେ ବାଦ। सीएसए को जीतने के लिए चाहिए 110 रन टारगेट। ଦେଖ, ଏବେ ତ ଆମେ ରନ୍ କରିଛାଁ 109 ରନ୍। ଆମର ରହେଲା 110 ଟାର୍ଗେଟ୍। ଆମେ ସବୁ ଲୋକ୍ କଡ଼ା ଫିଲ୍ଡିଂ କର୍ମା। ଆରୁ ବାଉଣ୍ଡ୍ରି ନାଇଁ ଯିବାର କଥା। किस तरह बैटिंग करेंगे, किस तरह बॉलिंग करेंगे, किस तरह फील्डिंग करेंगे, वो उसको समझा रहे। ଯଦି ବି ବୋଲିଂ ବୁଲାଂ ତମେ ପୁରା ଭଲସେ କରବ, ଭଲସେ ମାରବ, ହେଲା? ସବୁବେଳେ ଷ୍ଟମ୍ପ ରେନ୍‌କେ ମାରବ, ୱାଇଡ୍ ନାଇଁ ଦେବ, ନୋ ବଲ୍ ନାଇଁ, ବୁଝଲ? ରିସା ମାରବାଟା ବି ନାଇଁ ମାରବ ରିସା, ମିଡିୟମ ମାରବ। ଆମକେ ୱିକେଟ୍ ଦରକାର, ହେଲା? ୱିକେଟ୍ ବି ନେମା, ରନ୍ ପୁରା କମାମା, ହେଲା? ଚାଲ। ପୁରା ହରେଇଦେମା। ବେଶ। ଜୟ ନାଥଗୁଡ଼ା। ଜୟ ନାଥଗୁଡ଼ା ବୋଲି ସାରିଲେନ। पहले बॉलिंग और ये क्या, आउट डेड। ओ, आउट डेड। शुभम दुबे अभी बोल्ड हो चुका है, एक बॉल में एक विकेट। तो शुभम दुबे नाराज, अभी कौन आएंगे देखेंगे। अभी आ रहे हैं जड्डू, जड्डू आ रहे हैं। ଏନ୍ତା ୱିକେଟ୍ ଜଲ୍ଦି ଜଲ୍ଦି। और जी बहुत खुश। ଏନ୍ତା ମିଡ୍ ଷ୍ଟମ୍ପକେ ମାରବ। अपने प्लेयर को समझा रहे हैं के एल राहुल। Bowling, bowling, bowling. और ये बैटिंग के लिए तैयार हो, बॉलिंग। और ये क्या? तीसरी विकेट, जड्डू आउट हो चुके हैं और के एल राहुल शाबाशी दे रहे हैं ऐसे बॉलर और एम्पायर अभी स्टॉप करने के लिए आ चुके हैं। और ये क्या? एमएसजी अभी बल्लेबाजी करने के लिए आ रहे हैं। भाई जी, फैन फॉलोइंग भी बहुत है, उसके लिए कितना शोर मचा रहे हैं देखो। और ये पहली बॉल, और ये क्या, सिंगल मारने के प्रयास एमएसडी, और ये सिंगल हो चुका है। और ये क्या, किलर मिस फील्ड, और ये दूसरे रन भी चुरा लिए हैं एमएसडी। और डॉट बॉल एमएसडी के द्वारा, और ये भी डॉट बॉल एमएसडी। और ये क्या, छक्का, छक्का लगा चुके हैं एमएसडी ने। और ये क्या, ଆରେ ଫିଲ୍ଡର ତ ତାର ଭିତରୁ ଚତୁର ଏଗର ପଲେଇଗଲା, ଫିଲ୍ଡର ସୋର ନି ପାଇଲା, କେନ୍ ଆଡ଼ୁ ବଲ୍ ପଲା ବୋଲି। तो सेकंड बॉल, तो ये क्या, ये भी छक्का, 90 मीटर छक्का लगा चुके हैं एमएसटी ने। ଡକ୍, ବୋଲର ଅଟପଟେ କରାଉଛନ୍। और ये क्या, ओ, ये है 4 ରନ୍। ଫିଲ୍ଡର ଟୁ ଦିଆ ପଡ଼ିଗଲା, ଏମ୍ପାୟାର କା ଭୃକୁଟି ଦେଖ କେନ୍ତା 4 ରନ୍। ଅଟପଟେ କରାଉଛନ୍ ବୋଲର। ଚେନ୍ନାଇ ସ୍କୋର ହେଇଛେ 98 ରନ୍। ଚେନ୍ନାଇକେ ଜିତବାକେ ଆଉ ଅଛେ ମାତ୍ର 12 ରନ୍। ଧୋନି ଦେଖମା ଦୁଇ ବଲେ ଦୁଇଟା ଛଅ ପିଟି ପାରୁଛ କି ନାଇଁ। दो बॉल में दो छक्का लगाने के जीतेंगे। और ये क्या, लगा चुके हैं 6 रन। अरे यार, बॉल से मार दो। के एल राहुल नाराज। और लास्ट बॉल में ଜୟ ମା ସମଲେଇ। ଆଜି ଆମେ ସୁଟିଂ କରିଥିଲୁ ଯେନ୍ଟା କି ଆଇପିଏଲ୍ ସିଜନ୍ ଏବେ ବି ଚାଲିଛେ। ଆଉ ଆଜି ସୁଟିଂ ବି ଇଟା କମ୍ପ୍ଲିଟ୍ କରି ସାରଲୁ ନା। ତ ଆମେ ଆଶା କରୁଛୁ ଆପଣମାନକେ ଇ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗିଛେ ବୋଲେ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆରୁ ସେୟାର କରବାକେ ନାଇଁ ଭୁଲବେ। ଆର୍ କମେଣ୍ଟ ବି କରବେ। କମେଣ୍ଟ କରବେ। କେନ୍ଟା ଭୁଲ୍ ଭଟକା ହେଇଥିଲେ ଆମେ ଜାନି ପାରମୁ, ସେଟା ଫେର୍ ଆମେ ସୁଧରାମୁ। ସେଥିର୍ ଲାଗି କମେଣ୍ଟ କରବେ, ଆମେ ଭଲ୍ କରି ଜାନମୁ। ଆର୍ ସବସ୍କ୍ରାଇବ୍ ଗୁଟେ। ସବସ୍କ୍ରାଇବ୍ ହେଟା। ସବସ୍କ୍ରାଇବ୍। ଜୟ ମା ସମଲେଇ। ଜୟ ମା ସମଲେଇ।